ହ୍ୟାଲୋ, ହାଏ, ନମସ୍କାର, ଜୟ ଜଗନ୍ନାଥ। ଆଶା କରୁଛେଁ ସମସ୍ତେ ଭଲରେ ଥିବେ ଆଉ ଆମେ ବି ଭଲରେ ଅଛୁଁ। ଆଜିର୍ ଭିଡିଓରେ ଆପଣମାନକେ ଏବେ ଆଗକେ ଯାଉଛୁଁ ବୁଲି। ଇ ଭିଡିଓକେ ଦେଖବାର୍ ଆଗରୁ ବାକି ଚାରିଟା ଭିଡିଓ ଦେଖିନେବେ ଆଉ ଲାଇକ୍, ସେୟାର ଆଣ୍ଡ ସବସ୍କ୍ରାଇବ୍ କରିଦେବେ। ଏବେ ଇଟା ଆମେ ସନ୍ଧ୍ୟା ହେଇ ଆସ୍ଲାନ, ଏବେ ଘରକେ ଯିମୁ। ସବୁ ତ ବୁଲି ନି ହେଲା, ଦେଖି ନି ହେଲା ଗୁଟେ ଦିନେ। ଗୁଟେ ଦିନ ବୁଲଲେ ବି ଦେଖି ନି ହୁଏ ଜାଗାଟା ସବୁ। ଆପଣମାନକେ ଆଉ କେଭେ ଆସିକରି ପୁରା ପାର୍କଟା ଦେଖାମି। ସବୁ ଭଲ୍ ଭଲ୍ ଜାଗା, ମେନ୍ ମେନ୍ ଜାଗା ଆମେ ଏଖା ବୁଲି ନି ପାରି। ସନ୍ଧ୍ୟା ହେଇ ଆସ୍ଲାନ, ଏବେ ଯାଉଛୁଁ ଘରକେ। ଇ ରାସ୍ତା ଦେଇକିନା ଏବେ ବାହାରକେ ଯିମୁ ଆମେ। ये रहा एग्जिट पॉइंट। ଇଟା ବାହାରକେ ଯାଉଛୁଁ। ଆଉ ଇଥି କାଣା ଖାଇବାର୍ ଲାଗି ମିଲୁଥିଲା, ଆଇସ୍କ୍ରିମ୍ ମାନେ, ସାଲାଡ୍ ମାନେ, ଫ୍ରୁଟ୍ସ ମାନେ ବି ମିଲୁଥିଲା। ଇଟା ଆଇସ୍କ୍ରିମ୍ ଖାଇବାର୍ ଲାଗି ଅଟକିଛୁଁ। ଏତେ ଲୋକ୍ ଭିଡ଼ ଥିଲେ ଯେ, ଦେଖୁନ୍ ଟିକେ କେତେ ଲୋକଟା। ଯାଉଛୁଁ ଇଟା ଏବେ। 50-60 ଟଙ୍କା। ଏଥି ଖାଇବାର୍ ଲାଗି ବି ଏଇଟା ଚାଉମିନ୍ ମାନେ କାଣା ମାନେ ମିଲୁଥିଲା, ପକୁଡ଼ି ମାନେ। ଆଉ ଇଟା ଦେଖୁନ୍, ଯାଉଛୁଁ ବାହାରକେ। ଏବେ ଇଟା ଆମେ ବାହାରକେ ବାହାରିଲୁନ ଆଉ କ୍ୟାବ୍ ବୁକ୍ କରିଛୁଁ ଯିବାର୍ ଲାଗି ଘରକେ। ଅଟକିଛୁଁ ବାହାରେ। ଟ୍ରାଫିକ୍ ଯେତେ ଜାମ୍ ହେଇଯାଇଥିଲା ଯେ ବାହାରି ନାଇଁ ହଉଥାଇ ରାସ୍ତା ବାହାରକେ। ଆଉ ଏଇଠି ଯେନ୍ ମୟୂର ପଙ୍ଖ ମାନେ ଦେଖୁଛନ୍, ବହୁତ ଶସ୍ତାରେ ମିଲି ଯାଉଥିଲା ହେଟା। ଗୁଟେ ମୟୂର ପଙ୍ଖ ଗୁଟେକି 20 ଟଙ୍କା ବୋଧେ, 20 ଟଙ୍କା 30 ଟଙ୍କା ପଡୁଥିଲା ଗୁଟେକି। ମୁଇଁ କେତେଟା ଆଣି ବି ଥିଲି ଘରକେ। ଆଉ ଇଟା ଯେନ୍ ଦେଖୁଛନ୍, ପାଟଦୁଆରେ ଉଲାବାର୍ ଲାଗି ବହୁତ ସୁନ୍ଦର ଲାଗୁଥିଲା। ମୁଇଁ ବି ଇଟା ବି ଆଣିଥିଲି, ବହୁତ ଶସ୍ତାରେ ଦେଇ ଯାଉଥିଲେ ଏଟା, 100-150ରେ ମିଲି ଯାଉଥିଲା। କେତେ ଟ୍ରାଫିକ୍ ଦେଖନ୍ତୁ ଟିକେ। ଆଉ ଆଶା କରୁଛେଁ ଭିଡିଓଟା ଆପଣଙ୍କୁ ଭଲ୍ ଲାଗ୍ବା। ଆଗକେ ଭିଡିଓ ଦେଖବାର୍ ଲାଗି ନିଶ୍ଚୟ ସବସ୍କ୍ରାଇବ୍ କରିଦେବେ। ଏବେ ଇଟା ବାହାରୁ ମୁଇଁ ବାହାର ଗାଡ଼ି ବୁକ୍ କରି ଯାଉଛୁଁ ଘରକେ। ଯାଉ ଯାଉ ପୁରା ରାତି 9-10 ବାଜି ଯାଇଥିଲା, ଘଣ୍ଟେ 1.5 ଘଣ୍ଟା ଲାଗିଗଲା। ଟ୍ରାଫିକ୍ ବହୁତ ଜାମ୍ ଥିଲା। ନାଇଟ୍ ଭ୍ୟୁ ଦେଖୁନ୍ ବେଙ୍ଗଲୋରର। ପ୍ରୋଗ୍ରାମ ଚାଲୁଛି।